ଗୁଟେ ଛୁଆ ଜନ୍ମ ହେଲା, ତାର୍ ବାପା ଦିବ୍ୟାଙ୍ଗ, ତାର୍ ମା ଜନ୍ମ କରି CS ଭିତରୁ, OTରୁ ଯେତେବେଲେ କାଢ଼ଲେ, ତାର୍ ପରେ ଛୁଆକେ ଇମାନେ ଦେବାର୍ କଥା, ଇମାନେ କହିଲେ ଛୁଆକେ କମ୍ ୱେଟ୍ ଅଛେ, ଛୁଆକେ ଲାଇଟ୍‌ରେ ରଖବାକେ ପଡ଼ବା। ତାରପରେ ଇମାନେ ଲାଇଟ୍‌ରେ ରଖମୁ ବୋଲିକିରି କାଢ଼ଲେ, କିନ୍ତୁ ସେ ଛୁଆକେ ସେ ଲାଇଟ୍ ଭିତରେ ବି ନାଇଁ ରଖି, ଛୁଆ ଇନୁ ଗାୟବ ହେଇଯାଇଛେ। ତ ବଲାଙ୍ଗୀର ଭଳିଆ ଜାଗାରେ ହେଡ଼କ୍ୱାର୍ଟରରେ ଯଦି ଏପରି ଅବ୍ୟବସ୍ଥା ହେବା, ଏନ୍ତା ଅବହେଳା ହେବା ବୋଇଲେ, ଆରୁ ଗାଁ ଗହଲିର ଲୋକ କେନ୍ତା କରି ବିଶ୍ୱାସ କରିକିରି ଇନକେ ଟ୍ରିଟମେଣ୍ଟ କରି ଆସବେ? କେନ୍ତା କରି ବିଶ୍ୱାସ କରବେ? ସ୍ୱାସ୍ଥ୍ୟ ମନ୍ତ୍ରୀ ତକ୍ ଯିବାର କଥା ଏଇ ଜିନିଷ। ଭଗବାନ କରୁନ୍, ଆମକୁ ବି ଦୁଃଖ ଲାଗୁଛେ ଏଇ ସବୁ ଜିନିଷ ଦେଖିକିରି। ତାର ବାପା ବିକଳାଙ୍ଗ, ମୁଇଁ ନିଜେ ବି ଖରାପ ଲାଗୁଛେ। ଖାଲି ପ୍ରାର୍ଥନା କରୁଛୁ ଛୁଆ ଭଲସେ ଥାଉ। 2 ବଜେରୁ ପୋଲିସ ଇନଭେଷ୍ଟିଗେସନ କରୁଥିଲେ, ବର୍ତ୍ତମାନ ଆସିକିରି ପୋଲିସ କହୁଛନ୍ କି ଛୁଆ ସୁସ୍ଥ ଅଛେ ବୋଲିକିରି। ସେ କେନ୍ ଜାଗାରେ ଅଛେ, କାଣା, ସେଟା ବି ସସ୍ପେନ୍ସରେ ରଖିଦେଲେ। ଆଉ ଏବେ ତକ୍ ବି ତାର ବାପା ସବୁ ଆମେ ଧାରଣାରେ ବସିଛୁଁ। ଯେତେବେଲେ ତକ୍ ଆମେ ଛୁଆ ଆମର ହାତକେ ନାଇଁ ଆସଲା, ଆମେ ଇ ଜାଗାରୁ ଉଠମୁ ନାଇଁ। ସୁସ୍ଥ ସବଳ ଯଦି ନାଇଁ ଦେଖିଛୁଁ, ଆମେ ଇ ଜାଗାରୁ ଉଠମୁ, ବିଲକୁଲ ଉଠମୁ ଏକା ନାଇଁ। ଛୁଆଟା ସେଟା ତ ଆମକୁ ଲାଗୁଛେ କି ଭିତରେ କିଛି ଗୁଟେ ରେକେଟ୍ ନିହାତି ଭାବେ ଏମାନେ କରୁଛନ୍, ଯେନ୍ଟା କି ଦଲାଲ ଲାଗିଛନ୍ ଛୁଆର୍ ଲାଗି। ଆମେ ଯାହା ଡାଉଟ୍ କରୁଛୁଁ, ଯାହା ତାର ପରିବାର ଲୋକ ଯାହା ଡାଉଟ୍ କରୁଛନ୍, ସସ୍ପେକ୍ଟରେ ଅଛନ୍ କି ନିହାତି ଭାବେ ଆମର ଛୁଆକେ ଚୋରି ହେଇଛେ। ଆଉ ଇନେ ଦଲାଲ ଲାଗିକିରି ଏକା ଛୁଆ ପିଲା ଏମାନେ ଏନ୍ତା କରୁଛନ୍। ଆଜି ନାଇଁ, ଆଗରୁ ଗୁଟେ ଏନ୍ତା ହେଇଥିଲା ଘଟଣାଟେ, ଇଟା 2 ନମ୍ବର ଘଟଣା। ଆଗକେ ଚାହୁଁଛୁ ଆମେ, ପ୍ରଶାସନକେ ଆମେ ଚେତେଇ ଦଉଛୁ, ଆଗକେ ଏନ୍ତା ଜିନିଷ ନାଇଁ ହେବାର କଥା। ପୋଲିସ ପ୍ରଶାସନ କହୁଛନ୍ ଛୁଆ ସୁସ୍ଥ ସବଳ ଅଛେ ବୋଲି, ଏବେ ଜଷ୍ଟ IIC sir ଆସଲେ କହିଲେ, କିନ୍ତୁ ଏଥିରେ ଲିପ୍ତ ଅଛନ୍, ସିକ୍ୟୁରିଟିରୁ ନେଇକରି ନର୍ସ ଦିଦି ତକ୍ ସମସ୍ତେ ଲିପ୍ତ ଅଛନ୍। ଲିପ୍ତ ଅଛନ୍ ବୋଲିକରି ଯେହେତୁ ଛୁଆ ଗୁଟେ ହସ୍ପିଟାଲ ଉପରୁ ତଲକେ ନେଇକରି ଚୋରି ହେଇକରି ପଳେଇ ଯାଇଛେ। ଯେହେତୁ ବର୍ତ୍ତମାନ ଆମକୁ ସୂଚନା ଦଉଛନ୍ ଯେ ଛୁଆ ଆମେ ପାଇଲୁନ, ସୁସ୍ଥ ସବଳ ଅଛେ, ଆମେ କେନ୍ତାରେ ଜାନମୁ? ପୋଲିସ ଆଜ୍ଞା ମାନେ କହୁଛନ୍ ସେମାନେ ସୁସ୍ଥ ସବଳ ଅଛନ୍ ବୋଲିକରି। ଆମେ ତ ନେଇ ଦେଖବାର୍ ଛୁଆକେ, ଆମେ ତ ନେଇ ଜାନବାର୍। ତ ଆମେ ସେମାନେ ଯଦି ପାଇଛନ୍, ସୁସ୍ଥ ସବଳ କହୁଛନ୍, ତାଙ୍କର୍ ପରିବାରର କିଏ ଜଣେ ଯାଉ, ସେ ଛୁଆକେ ଦେଖିକରି ଆସୁ କେନେ ରଖାଯାଇଛେ। ଯଦି ସୁସ୍ଥ ସବଳ ଛୁଆ ଅଛେ, ତ ଆମେ ଇନୁ ଧାରଣାରୁ ଉଠମୁ। ଧାରଣାରୁ କାଣା ଉଠମୁ? ତାର୍ ପରେ ବି ଯଦି ଯେ ବି ଏଥିରେ ଲିପ୍ତ ଅଛେ, ତାର୍ ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯାଉ। ଯେତେବେଲେ ସେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆ ନି ଯିବା, ସେତେବେଲେ ତକ୍ ଆମେ ବସିଥିମୁ। ଆଜି ଯେନ୍ ଘଟଣାଟା ଘଟି ଯାଇଛେ, ଇନ ମା ପଡ଼ିଛେ ବେଡ୍‌ରେ, ଅପରେସନ୍ ହେଇକି ସେ ବର୍ତ୍ତମାନ ତାର ସେନ୍ସ ଅଛେ କି ନି, ଆମେ ସେଟା ବି କହିବାଟା ମୂର୍ଖାମି ହେବା। କିନ୍ତୁ ଛୁଆ ଚୋରି ମାନେ ଏତେ ବଡ଼ ମାନେ କ୍ରାଇମ୍ ଛୁଆ ଚୋରି ହେବାଟା। ଫେର୍ ଇ ପ୍ରଶାସନ ଭିତରୁ ପୋଲିସ କଷ୍ଟଡି ଯାହା ରହୁଛେ, ଫ୍ରଣ୍ଟରେ ଅଛି, ଇନୁ ସିକ୍ୟୁରିଟି ଟାଇଟ୍, ଏତେ ସିକ୍ୟୁରିଟି ଟାଇଟ୍ ଯେ ଯଦି ବାହାରେ ଜଣେ ଆମେ ସମାଜସେବୀ ମାନେ ବି କେହି ଜଣେ ଯଦି ଯିମୁ ବେଲେ ଆମକୁ କ୍ୱେଶ୍ଚନ୍ କରୁଛନ୍, "ମ୍ୟାଡ଼ାମ୍, ଆପଣ ଯାଇ ନାଇଁ ପାରନ୍।" ଆମେ ପ୍ରୁଫ୍ ଦେଲେ ଆମକୁ ଛାଡୁଛନ୍। ତ ଏତ୍କି ଭିତରୁ ଛୁଆ ଗୁଟେ ସେ ଭିତରୁ ଚୋରି ହେବାରଟା ମାନେ କମ୍ ଦୁଃଖର କଥା ନାଇଁ ସେ। ଆଉ ଇଟା ଆମକୁ ଯାହା ଲାଗୁଛେ ପୁରାପୁରି ପ୍ରି ପ୍ଲାନିଂ। ଇଟା କେବେ ବି ଏନ୍ତା ଜିନିଷ ନାଇଁ ହେଇପାରେ, ପ୍ରି ପ୍ଲାନିଂ ନାଇଁ ହେଲେ। ଏଥିରେ ଟୋଟାଲ ସମସ୍ତେ ମେଡିକାଲ ଷ୍ଟାଫ୍ ସମସ୍ତେ ଜଡ଼ିତ ଅଛନ୍। ମୁଁ କହିବି, ମୋର ହୃଦବୋଧ ଇହାଦେ ଛୁଆ ଗୁଟେ ଚୋରି ହେବାଟା ଦେଖିକି ଯାହା ମତେ ହୃଦବୋଧ ଆସୁଛେ, ସମସ୍ତେ ଜଡ଼ିତ। ନାହେଲେ ବର୍ତ୍ତମାନ ଶୁଣବାକେ ମିଳୁଛେ ଯେ ଛୁଆ ସୁସ୍ଥ ଅଛେ। ଆରେ ବାବା, ଯଦି ଛୁଆ ସୁସ୍ଥ ରହେଲା, ଅନ୍ୟ ଜଣଙ୍କର ହାତରେ ଅଛେ, ତ ସେ ଛୁଆକେ କାଇଁଥିର୍ ଲାଗି ସାମ୍ନାକେ ସାଙ୍ଗେ ସାଙ୍ଗେ ଯିଏ ଜାନଲେ ସୁସ୍ଥ ଅଛେ ବୋଲି ଡିକ୍ଲେୟାର କଲେ, ସେ ଧରିକି କାଁ ହେଲା ନାଇଁ ଆସିଲେ ସାମ୍ନାକେ? ଆଉ ସେ ଇନୁ ଜଣେ କାଁ ହେଲା ଯେ, ତାର୍ ପ୍ୟାରେଣ୍ଟସ୍ ଜଣେ କାଁ ହେଲା ଯେ ଯିବେ? ଛୁଆକେ ଯେନ୍ନ ସେମାନେ ଧରିଛନ୍, ସେ ଛୁଆକେ ସେନୁ ଧରିକି ଆସିକି ତ ଇନୁ ଦେଖୁନ୍। ଯଦି ଇ ଜାଗାରେ ସେ ଛୁଆକେ ଆଣିକି ସୁସ୍ଥ ହିସାବରେ ନାଇଁ ଦେଖାବେ, ତ ଏଇ ଜିନିଷ ତ ରହବା ତ ରହବା। ଆଜି ଏଇ ଭିଡ଼ ଯେନ୍ ଦେଖାଯାଉଛେ, ସକାଳ ପାତକ ଭିଡ଼, ଛୁଆ ଏଇ ଜାଗାକେ ନାଇଁ ଆସବାର ତକ୍ ଇ ଭିଡ଼ ଦେଖାଯିବା। ଯିଏ କାଣ୍ଡ ଘଟେଇଛେ, ତାର୍ ଉପରେ ଆକ୍ସନ୍ ନାଇଁ ନେବାର ତକ୍ ବି ଏଇ ଜିନିଷ ଦେଖାଯିବା। ଆଗାମୀ ଦିନରେ ଯଦି ସମାଧାନ ନାଇଁ ହେଲା, ତ ଗୋଟେ ଅଧେ ନାଇଁ ସେ କଲେକ୍ଟର ଅଫିସ, CDMO office ଆଉ ସୁପରିଟେଣ୍ଡେଣ୍ଟଙ୍କର ଜାଗା, ତାକୁ ଛୁଆକେ ପାଇଲେ ନା ପାଇବାର ତାଲି, ଏନ ତ ନିହା ଆସେ ତାଲି ଛୁଆ। କିନ୍ତୁ ଶୁଣବାକେ ମିଳୁଛି ଯେ ଛୁଆ ଯେନ୍ ଜାଗାରେ ଅଛେ ସୁସ୍ଥ ଅଛେ। କେନ୍ ଜାଗାରେ? ଛୁଆର ୱେଟ୍ ଯେହେତୁ କମ୍। ଏବେ IIC ନା କିଏ ପୋଲିସ ଡିପାର୍ଟମେଣ୍ଟରୁ ଆସିକି କହିଲେ ବୋଲିକି ନା, ସେଟା ତ ମୁଁ କହି ନାଇଁ ପାରେ। ବର୍ତ୍ତମାନ ମୁଁ ସେ ଭିତରୁ ଆସିଲା ବେଳକୁ ଇନୁ ଭାଇମାନେ କହୁଥିଲେ, ଆମର ସ୍ୱେଚ୍ଛାସେବୀ ସଂଗଠନର ଭାଇ ଜଣେ କହୁଥିଲେ ଯେ ପୋଲିସ କହୁଛନ୍ ଯେ ସେ ସୁସ୍ଥରେ ଅଛେ, ଯେ ଆମେ ତ ନାଇଁ ଦେଖବାର୍ ନା, ନାଇଁ ଦେଖିଲେ ସୁସ୍ଥ ଅଛେ ବୋଲେ କେନ୍ତା ହେଇ ଜାଣମୁ? ସେ ଜାଗା ନୁ ସେ ତାକେ ଆଡମିଟ୍ ନାଇଁ କରିକି ବାହାରେ ରଖିଦେଇକି ଯଦି କାରସାଦି କରିଦଉଛନ୍, ତ ଛୁଆ ସୁସ୍ଥ ଅଛେ, ପହିଲା ଛୁଆଟାକେ ଧରିକି ପଳେଇ ଆସିବାର କଥା। ବର୍ତ୍ତମାନ ମାନେ ପ୍ରଶାସନ ଏତେ କଡ଼ାକଡ଼ି ହେଲା ପରେ ବି ଏଇ ଜିନିଷ, ଏଇଟା ତ ବହୁତ ବଡ଼ ଦୁଃଖଦାୟକ ଘଟଣା। ବହୁତ, ବହୁତ, ବହୁତ ଦୁଃଖ। ମାନେ ମା ଗର୍ଭର ନିନ୍ଦା କିଛି ନାଇଁ ନ ଏଇ ଜିନିଷକେ। ଲୋକ କାଣା ବୋଲବେ? ମା ଛୁଆକେ ପୁଷି ନାଇଁ ପାରେ ବୋଲି ସେମାନେ ପ୍ଲାନିଂ କରିକି ଛୁଆଟାକେ ବିକି ଦେଇଛନ୍ ବୋଲବେ, କିନ୍ତୁ ମା ଜାଣବାର ନାଇଁ। 10 ମାସ ଗର୍ଭେ ଧରି ଜନ୍ମ କରିଥିଲା କାଣା? ଇଥିର୍ ଲାଗି ପରର୍ ଉପରେ ଦେଇଦେବାର୍ ଲାଗି? ଆପଣ କାଣା ଭାବୁଛନ୍ କି ପୋଲିସ ଡିପାର୍ଟମେଣ୍ଟ ଯେନ୍ କଥା କହୁଛେ କି ସତ୍ୟ କି ମିଛ ଏଟା? ନାଇଁ, ତାଙ୍କର୍ ନାଁରେ ତ ଯେହେତୁ ପୋଲିସ ଡିପାର୍ଟମେଣ୍ଟ ଆମକୁ ସହଯୋଗ କରବାର୍ ଲାଗି ଅଛନ୍, ଆମେ ଉଭୟ ଉଭୟଙ୍କର ସାହାଯ୍ୟକାରୀ, ତ ଯେହେତୁ ସେ କହୁଛନ୍ ସୁସ୍ଥ ଅଛେ ବୋଲି, କହେବାର୍ ସତ୍ତ୍ୱେ ତାକେ ଛାଡ଼ି ଦେଇ କେନ୍ତା ପଳେଇ ଆସଲେ? ତାକେ ତ ସାଙ୍ଗରେ ଧରିକି ଆସବାର କଥା। କେନ ଗୁଟେ ମାରପିଟ ହେଇଗଲେ ସାଙ୍ଗେ ସାଙ୍ଗେ ଧରିକି ନେଇକି ହାଜତରେ ଦେଇ ଦଉଛନ୍, କିନ୍ତୁ ଛୁଆଟାକେ ସୁସ୍ଥ ଅଛେ ବୋଲିକି ସେ ଜାଗାରେ ଛାଡ଼ି ଦେଇକି ଆସବାର ମାନେ କାଣା?